ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ବହୁତ ସମୟରେ ଆମର ଚାଷୀ ଭାଇମାନଙ୍କର ଗୁଟେ ସମସ୍ୟା ରହେସି ଯେ ଧାନ ଯେତେବେଲେ ହଲଦିଆ ହେଇଯାଉଛେ, ଆମେ ଅନେକକେ ଉଷୋ କଷା ଦେବାର ବ୍ୟବସ୍ଥା କରସୁଁ, କିନ୍ତୁ ଇ ଜାଗାରେ କିଛି ଗ୍ୟାପ୍ ରହିଯାଏସି। ପ୍ରକୃତରେ ଧାନ ହଲଦିଆ ହେବାର କାରଣ କାଣା ଆର୍ କେନ୍ କାରଣରୁ ଇଟା ହଲଦିଆ ହଉଛେ, ସେଟାକେ ନେଇ ଜାନିକରି ଆମେ ବାରମ୍ବାର ଉଷୋ ପ୍ରୟୋଗ କଲେ ବି ଭଲ୍ ନେଇ ହେଇଥାଏ। ସେଥିର୍ଲାଗି ପ୍ରକୃତରେ ମାନେ ତାର୍ ସମସ୍ୟା କାଣା, ତାର୍ ପ୍ରାଇମେରୀ ଜିନିଷଟା କାଣା, ମେନ୍ ଥିଓରିଟା କାଣା, କେନ୍ନୁ ଧାନ ହଲଦିଆ ହେଇଯାଉଛେ କି ଲାଲ୍ ହେଇଯାଉଛେ, ଆର୍ ସେଥିରେ ପ୍ରକୃତରେ ଆମେ କେନ୍ ଉଷୋ ଦେବାର କଥା, ପୁରା ତାର୍ ଡିଟେଲ୍ ଇ ଭିଡିଓରେ ଜାନମା। ଯେନ୍ଟା କି ଜାନଲେ ଆପଣ ଚାଷ୍ ଯଦି କରୁଛନ୍, ଧାନ ଚାଷଟା ଇଟା ଦିନେକର୍ ଚାଷ୍ ନାଇଁ ସେ କି ବର୍ଷେକର୍ ଚାଷ୍ ନାଇଁ ସେ, ଇଟା ହଉଛେ ବର୍ଷ ବର୍ଷର ଚାଷ୍। ଆପଣ ଥରେ ଶିଖଲେ, 1ରୁ 100 ତକ୍ ଥରେ ଜାନଲେ ବୋଇଲେ ହଜାର ଲକ୍ଷ ସଂଖ୍ୟା ଲେଖବାର୍ ଲାଗି ଆପଣଙ୍କୁ କେହି ଅଟକେଇ ନାଇଁ ପାରେ। ସେ ହିସାବରେ ଆପଣ ଥରେ ଇ ଥିଓରିକେ ଜାନିଗଲେ ବୋଇଲେ ଆର୍ କେବେ ବି ଆପଣ 2-4 ଦିନ, 5 ଦିନ ଭିତରେ ଆପଣ ଧାନକେ ପୁରା ରିପେୟାର କରିପାରବେ। କାଁ କରି ଧାନ ସବୁ ହଲଦିଆ ହେଇଯାଉଛେ, ମାନେ ଲାଲ୍ ହେଇଯାଉଛେ, ପୁରା ଡିଟେଲ୍ ଇ ଭିଡିଓରେ ଜାନ। ଦର୍ଶକ ବନ୍ଧୁ ନମସ୍କାର, କୁରେପୁଲ ଟିଭିରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଧାନର ପ୍ରମୁଖ କାରଣମାନଙ୍କର ଭିତରେ ଯଦି ଆମେ ଦେଖମା ବୋଇଲେ ଚାର୍ ପାଞ୍ଚଟା କାରଣ ହଉଛେ ମୁଖ୍ୟ କାରଣ, ଯାର୍ ଦ୍ୱାରା କି ଧାନ ସବୁ ହଲଦିଆ ହେଇଯାଏସି କି ଲାଲ୍ ହେଇଯାଏସି। ପହଲା ଗୁଟେ ହେଲା ମୁଖ୍ୟ କାରଣ, ଆପଣ ଜହ ଦିନ ପାଏନ୍ ବାନ୍ଧିକିରି ରଖଲେ ଆର୍ ଅଧିକ ପାଣି ରଖଲେ ବୋଇଲେ ବି ଧାନ ତାମାନେ ଲାଲ୍ ହେଇଯିବା କିମ୍ବା ହଲଦିଆ ହେଇଯିବା। ଇଟା ହଉଛେ ତାର୍ ଗୁଟେ ପ୍ରମୁଖ କାରଣ। ବୋଇଲେ ଯେନ୍ ଜାଗାରେ ପାନିର୍ ସୁବିଧା ନାଇନ, ଚାଷୀ ତ ନିହାତି ହିସାବରେ ବାନ୍ଧବେ, କିନ୍ତୁ ପାନିର୍ ସୁବିଧା ଥିଲା ଜାଗାରେ ତ ଆମେ ନିଜର ହିସାବରେ ଅଟକେଇ ଝଟକେଇ ପାରମା। କିନ୍ତୁ ଇଟା ବି ବହୁତକେ ଚାଷୀ ତାମାନେ ଫେସ୍ କରସନ୍ ଇଟା ଯେ ପାନିକେ ଡ୍ରେନିଂ କରି ନାଇଁ ପାରନ୍, ମାନେ ଜହ ପାନ୍ ବନେଇକରି ଆମେ ପୁରା ବାନ୍ଧିଦେଲା, ବହୁତ ଦିନ ରହିଗଲା, ବାଦଲିଆ ପାକ୍ ହେଇଗଲା, ଧାନ ନିହାତି ହିସାବରେ ଫଙ୍ଗସର ପ୍ରୋବ୍ଲେମ୍ ଇନେ ଆସିଯାଇଥିସି। ଆର୍ ଯେନ୍ଟା କି ଇ ପ୍ରକାର ଯଦି ଅସୁବିଧାରୁ ଆପଣଙ୍କର ଧାନ ଯଦି ଆପଣ ଦେଖୁଛନ୍ ଯେ ଲାଲ୍ ହେଇଯାଉଛେ କିମ୍ବା ହଲଦିଆ ହେଇଯାଉଛେ ବୋଇଲେ ଆପଣ ସିଧା କିଛି ନାଇଁ, ମାନକୋଜେବ୍ ଆର୍ କାର୍ବେଣ୍ଡାଜିମ୍ ଲିଟରରେ 1-1 ଗ୍ରାମ ହିସାବରେ ଆମେ 15 ଢୋଲ ମାନେ ହିସାବ ଯଦି ଆମେ ନଉଛୁଁ କି ଆମେ 10 ମାନେ ଢୋଲର ଯଦି ହିସାବ ନଉଛୁଁ, 300-300 ଗ୍ରାମ ଦୁଇଟା ଦରକାର ହେବା, ଇଠି ଆପଣ ରିପେୟାର କରିପାରବେ। ଦର୍ଶକ ବନ୍ଧୁ, 2 ନମ୍ବର ଯଦି ପ୍ରମୁଖ କାରଣ ଗୁଟେକେ ଦେଖମା ବୋଇଲେ ଆପଣଙ୍କର ଜିଙ୍କ ଆର୍ ପଟାସର ଅସୁବିଧାରୁ ବି ଆପଣଙ୍କର ଧାନ ଲାଲ୍ ହେବା କିମ୍ବା ହଲଦିଆ ହେଇଯିବା। ଇଟାକେ ଆପଣ କେନ୍ତା କରି ଚିହ୍ନବେ? ଆପଣ ଯେତେବେଲେ ଜମି ସବୁବେଲେ ଦେଖୁଛନ୍, ଜମି ଭିତରକେ ଯେତେବେଲେ ବୁଲି ଯାଉଛନ୍, ସେ ସମୟରେ ଦେଖବେ ଯେ ତଲ୍ ପତର ଶାଗୁଆ ଥିବା, କିନ୍ତୁ ଉପରର ପତର ତାମାନେ ଲାଲ୍ ହେଇଯାଉଥିବା, କିମ୍ବା ନୂଆ ପତର ଯେନ୍ଟା ବାହାରୁଛେ ସେଟା ଯଦି ହଲଦିଆ ହେଇଯାଉଛେ କି ଲାଲ୍ ହେଇଯାଉଛେ ବୋଇଲେ ଜାନବେ ଯେ ଇଟା ଜିଙ୍କର ଅସୁବିଧାରୁ ଇଟା ହଉଛେ। ଇଥିର୍ ଲାଗି ଆମେ ଜିଙ୍କ କିଛି ଦେଇପାରମା, ଜମିକେ ଆମେ ପୁରା ପ୍ରସ୍ତୁତି କରିପାରମା। ଜିଙ୍କ ଦେବାଟା ବି ପ୍ରାରମ୍ଭରେ ବି ଦିଆଯାଇ ପାରସି। ଆପଣ ପିଲ୍ ସାର୍ ଦେଲା ସମୟାକେ ବି ଆପଣ ଜିଙ୍କ ଦେଇପାରବେ। ଆପଣ ପୁରା କିଛି ନାଇଁ ହେଲେ 6ରୁ 8 କେଜି ଖଣ୍ଡେ ଜିଙ୍କ ଆରାମସେ ନେଇପାରବେ, 10 କେଜି ତକ୍ ବି ଜିଙ୍କ ନିଆଯାଏସି। ତାର୍ ବାହାରେ ମାଟିର୍ ଯଦି ଆପଣ ପରୀକ୍ଷା କରିକିରି ଜିଙ୍କ ଦଉଛନ୍, ସେଟା କେତେ ନାଇଁ କେତେ ବଢ଼ିଆ ହେଇଥିସି। ଇଟା ହେଲା ଗୁଟେ 2 ନମ୍ବର କାରଣ। 3 ନମ୍ବରକେ ଆମେ ଯାଉଁ ଯେ ଆମର ଯେନ୍ଟା କି ହେଲା ନାଇଟ୍ରୋଜେନର କମି। ଯଦି ଆପଣଙ୍କର ଜମିରେ ନାଇଟ୍ରୋଜେନ, ୟୁରିଆର କମ୍ ହେଇଗଲା, ୟୁରିଆ ସାରରେ ଯେନ୍ଟା ଆମେ ନାଇଟ୍ରୋଜେନ ପାଉଛୁଁ, ସେଥିର୍ ଲାଗି ବି ଧାନ ପୁରା କାଣା ହେଇଯିବା, ଲାଲ୍ ହେଇଯିବା କିମ୍ବା ହଲଦିଆ ସମସ୍ୟା ହେବା। ଇଟାକେ ଆପଣ କେନ୍ତା କରି ଚିହ୍ନବେ? ନାଇଟ୍ରୋଜେନ ଆଉ ଜିଙ୍କର ଡିଫରେନ୍ସକେ ଚିହ୍ନବାରଟା ଘାଏ ଘାଏ ବଡ଼ା ମୁସ୍କିଲ ହେସି। ଦେଖୁନ୍, ଜମିରେ ଯଦି ବହୁତ ସମୟ ଧରିକିରି ଜମି ଶୁଖା ରହିଗଲା ବୋଇଲେ ଗଛ୍ ସବୁ ପୁରା ଝାଉଁଲି ଯିବା, ଦବି ଯିବା। ଇଟା ତ ଆପଣ ନିହାତି ଅନୁମାନ କରିଥିବେ। ଇଟା ହେଲେ ବି ଧାନ ହଲଦିଆ ହେଇଯାଏସି। ପାଣି ବେଶୀ ଜମି ରହେଲେ ବି ଧାନ ହଲଦିଆ ହେଇଯିବା, କିମ୍ବା ଶୁଖା ପଡ଼ିଗଲେ ବି, କାଏଁ ଲାଗି ଯେତ୍କି ନାଇଟ୍ରୋଜେନ ଅଂଶ ସବୁ ପୁରା ସରିଯିବା। ବୋଇଲେ ନାଇଟ୍ରୋଜେନର କମିକେ ଚିହ୍ନବାରଟା କେତେ ନାଇଁ କେତେ ସହଜିଆ। ଆପଣ ହଲକା ହିସାବରେ ହଲଦିଆ ହେବା, ପୁରା ଗଛ୍ ହଲଦିଆ ନାଇଁ ହୁଏ। ଗଛ୍ ଇମୁଡ଼ସୁ ସେମୁଡ଼ସା ଯଦି ହଲଦିଆ ହଉଛେ, ଆପଣ ଜାନବେ ଇଟା ଜିଙ୍କ ପଟାସର କମି। କିନ୍ତୁ ହଲକା ହିସାବରେ ହଲଦିଆ ଯଦି ହଉଛେ, ଆର୍ ଗଛ୍ ମଲା ବାଗିର୍ ଯଦି ତାମାନେ ଟିକେ ତାର୍ କଲର୍ ଫାକି ଯିବା, ସହଜିଆ କଥାରେ କହେମା, କଲର୍ ପୁରା ଫାକି କରି କମ୍ କମ୍ ହଲଦିଆ ଯଦି ଦିଶଲା ବୋଇଲେ ଜାନବେ ଯେ ଇଟା ହଉଛେ ମାନେ ନାଇଟ୍ରୋଜେନର କମ୍ରୁ ଇ ପ୍ରକାର ସମସ୍ୟା ହଉଛେ। ଇଟା ହେଲା ପୁରା ତାର ଆକ୍ଚୁଆଲ ଜିନିଷ୍। ନାଇଟ୍ରୋଜେନକେ ଆମେ ମେଣ୍ଟେନ୍ କରିପାରମା, ଆପଣ 19 19 19 ବି ଦେଇପାରବେ। ଆପଣ 1 ଏକରେ ଯେତ୍କି ନାଇଟ୍ରୋଜେନ ଦଉଛନ୍, ସେତ୍କି ଦେଇକରି ବି ଇଟାକେ ଆପଣ ମେଣ୍ଟେନ୍ କରିପାରବେ। 4 ନମ୍ବର ଗୁଟେ ପ୍ରମୁଖ କାରଣ ହଉଛେ ଓଭରଡୋଜ୍। ଆମେ ଯେତେବେଲେ ବାରମ୍ବାର ସାର୍ ଦେଇ ଦଉଛୁ ଜମିରେ, ସେଟା ବି ଗୁଟେ କାରଣ। ସେଥିର୍ ଲାଗି ବି ଧାନ ସବୁ ପୁରା ଲାଲ ହେଇଯିବା କି ହଲଦିଆ ହେଇଯିବା। ଧରୁନ୍ ଆପଣ ଜଣେକେ ଖାଇବାକେ ଦଉଛନ୍, ଗୁଟେ ନେଇ ଖାଇ ସାରବା, ଫେର୍ ତାର୍ ଉପରେ ଦେଇଦେବେ, ତାର୍ ଉପରେ, ଅଜୀର୍ଣ୍ଣ ହେଇଯିବା କି ନାଇଁ? ସ୍ୱାଭାବିକ କଥା କି ଏକେ ଥରକେ ଆମେ ସବୁ ଦେମା, କେନ୍ତା କରି ସେ ଖାଇପାରବା? କିଛି ନେଇ ହେଲେ ଗୁଟେ ଡୋଜ୍ରୁ ଆର୍ ଗୁଟେ ଡୋଜ୍ର ଡିଷ୍ଟାନ୍ସ 15 ଦିନ ନିହାତି ରହେବାର୍ କଥା। ଅତି ଏମର୍ଜେନ୍ସିରେ ଆମେ 7 ଦିନ ପରେ ଯାଇକରି କିଛି କରିପାରମା, କିନ୍ତୁ 12ରୁ 15 ଦିନ, 15 ଦିନ ନିହାତି। ଆର୍ ଆକ୍ଚୁଆଲ ଡୋଜ୍ର ହିସାବ କରୁଛୁଁ ବେଲେ ଆମେ 21 ଦିନ ନିହାତି। ଇଟା ଧରୁନ୍ କେନ୍ ଜାଗାରେ ଯଦି ଆପଣ ଓଭର ଡୋଜ୍ ଦେଇଦେଲେ, ବହୁତ ପ୍ରକାର ସାର୍ ଦେଇଦେଲେ, ସେ ଜାଗାରେ ବି ଆପଣଙ୍କର ଧାନ ପୁରା ଏଣ୍ଟାୟାର ସବୁ ଧାନକେ ଦେଖିବେ ପୁରା ବିବର୍ଣ୍ଣିଆ ହେଇଯିବା, ଲାଲ ହେଇଯିବା, ହଲଦିଆ ହେଇଯିବା। ଇଟା ବି ହେଲା ଗୁଟେ ତାର ପ୍ରମୁଖ କାରଣ। ଆର୍ ଗୁଟେ, ଯେତେବେଲେ ବି ଆପଣ ତାମାନେ ଧାନକେ ଦେଖୁଛନ୍, ହଲଦିଆ ଉପରେ ଯଦି ଆପଣ ଦେଖିଲେ ଯେ ଦାଗ ପଡୁଛେ, ମାନେ ସ୍ପଟ୍ ପଡୁଛେ, ଗୁଟେ ଗୁଟେ ଦାଗ ହଉଛେ, ଆଁଖ୍ ଆଁଖ୍ ଭଲିଆ ଦାଗ, ମାନେ ଆର୍ ଦାଗ ବଢ଼ି ବସୁଛେ ବୋଇଲେ ଆପଣ ଜାନବେ ଇଟା ଫଙ୍ଗସ୍ ପ୍ରୋବ୍ଲେମ୍। ଫଙ୍ଗସ୍ର ଲାଗି ବିଭିନ୍ନ ପ୍ରକାର ଫଙ୍ଗିସାଇଡ୍ ହିଁ ଆପଣ ଦେବାର୍ ଲାଗି ବ୍ୟବସ୍ଥା କରବେ। ଏନ୍ତା ଜିନିଷ୍ ମାନେ ଅଛେ ଯେନ୍ଟା କି ଜାନଲେ ଆପଣ ନିଜର ଧାନକେ ବଢ଼ିଆ ରିପେୟାର କରିପାରବେ, କିଛି ଅସୁବିଧା ନାଇଁ। ଆର୍ ଆମେ ଇଟା ଦେଇଦେମା, ସେଟା ଦେଇଦେମା, ଇଥି ନାଇଁ ହେଲା, ସେଥି ନାଇଁ ହେଲା, ହରବରାବାର ନାଇଁ। ସବୁବେଲେ କାରଣକେ ଦେଖବେ, କେନ୍ କାରଣରୁ ହଉଛେ ନିର୍ଦ୍ଧାରିତ କରବେ, ତାରପରେ ଯାଇକରି ଆପଣ କିଛି ଔଷଧ ହଉ, ଭିଟାମିନ୍ ହଉ, ସାର୍ ହଉ ଦେବେ, ଯାର୍ ଦ୍ୱାରା କି ଆପଣ କମ୍ ସମୟ ଭିତରେ ଆପଣ ଧାନକେ ବଢ଼ିଆ ରିପେୟାର କରିପାରବେ। ସେ ହିସାବରେ ଆପଣ ଦେଖୁନ୍, ଆଇରନ୍ ଆର୍ ମ୍ୟାଗ୍ନେସିୟମ୍ ସଲଫେଟ୍ ବି ଦିଆଯାଏସି। ଦୁହିଟା 1-1 ଏକରରେ 2-2 କେଜି ଦେଲେ ପୁରା ଭିଟାମିନ୍ର ଅଭାବରୁ ଯଦି ଇଟା ହଉଛେ, ଇଟାକେ ବି ଆପଣ ସଲକେଇ ପାରବେ। ଦର୍ଶକ ବନ୍ଧୁ, ଇତାର ତ ବିସ୍ତୃତ କଥା କେତେ କେତେ ରହିଛେ, ବାକି କମ୍ ସମୟ ଭିତରେ ସବୁ ଚାଷୀ ଭାଇମାନଙ୍କର ଡାଉଟ୍ କ୍ଲିୟର ହେବା ବୋଲିକିରି ଆମେ ଇଟା ଧାନ ଲାଲକେ ଆମେ କେତେ ଜଲଦି ରିପେୟାର କରିପାରମା, ସେ ଉପରେ ଭିଡ଼ିଓଟା ଆମେ ଛାଡ଼ଲୁ। ଆର୍ ଭିଡ଼ିଓ ଡେସ୍କ୍ରିପସନରେ ଅନେକ ଭିଟାମିନ୍ ମାନେ ବି ଦିଆ ହେଇଛେ, ଦରକାର ଦେଖିକରି ଆପଣ ଘିନି ପାରବେ। ଫେର୍ କିଛି ନୂଆ କଥା ନେଇକରି କୁଡ଼େଫୁଲ ଟିଭିରେ ହାଜର ହେମୁ। ଆଜିର ଭିଡ଼ିଓକେ ଏଠାନେ ରଖୁଛୁଁ ଦର୍ଶକ ବନ୍ଧୁ, ନମସ୍କାର।